ଆରେ ନାଇଁ ଯିବ ଭୁଲି ଆରେ ଗଲାର ମାଲିକାକେ ଦେଇଛୁ ମନ। ବାଃ! ଆରେ ନାଇଁ ଯିବ ଭୁଲି ଆରେ ଗଲାର ମାଲିକାକେ ଦେଇଛୁ ମନ। ତତେ ଭାଲି ଭାଲି ଆରେ ଗଲାର ମାଲି, ଏ ଧନ ତତେ ଭାଲି ଭାଲି ଆରେ ଗଲାର ମାଲି। ଝୁରି ଝୁରି ଯାଉଛେ ଦିନରେ, ଧନ ଯାଉଛେ ଦିନ। ଜୁହାର। କୋଶଲ ପ୍ରବାହର ଚର୍ଚ୍ଚା ଖୁଲ୍ଲମ ଖୁଲା ଖୁଲା ମେଲାକେ ସ୍ୱାଗତ କରୁଛେଁ ମୁଇଁ ରାଜେଶ ଦଣ୍ଡସେନା। ଚର୍ଚ୍ଚା ସବୁବେଲେ ଏନ୍ତା ଜିନିଷ୍ମାନକୁ ନେଇକିରି ହେସି, ଯେନ୍ ଜିନିଷ୍ ଚର୍ଚ୍ଚାରେ ରହେବାର୍ କଥା। ଆର୍ ହେନ୍ତା ଚର୍ଚ୍ଚା ଆମର୍ କୋଶଲ ପ୍ରବାହତି ଆପଣମାନେ ସବୁଦିନେ ଯେନ୍ ଭଲ୍ ପାଇବାର୍ ଦଉଛନ୍, ଆପଣମାନକୁ ଯେତେ ସାଧୁବାଦ ଦେଲେ କମ୍ ହେଇଯିବା। ଇହାଦେ ଦଶହରା ସମୟ ଆଇସଛେ, ମା ଦୁର୍ଗା ଆମକୁ ଦେଖା ଦେଇଛନ୍, ତାଙ୍କର୍ ଶରଣ ଆମେ ପଶବାର୍ କଥା। ଆର୍ ସେନ୍ତା ଜଣେ ଭଜନ ଗାୟିକା ହଉନ୍ କି ଆମର୍ ଭାଷାଥି ହିନ୍ଦୀକେ ବି ସେ ମାନେ ଛିଁ ପାରିଛନ୍, ଏନ୍ତା ଜଣେ ଆଜ୍ ଚର୍ଚ୍ଚିତ ଗାୟିକା ଆମର୍ ସାଙ୍ଗେ କୁନୁଆ ହିସାବେ ଯୁଡ଼ି ହେଇଛନ୍। ତାକୁ ପହେଲା ସ୍ୱାଗତ କର୍ମା, ତାଙ୍କର୍ ମାନେ ଗୀତ୍ ବି ଶୁନମା, ତାଙ୍କର୍ ସାଙ୍ଗେ ଦୁଃଖ ସୁଖ ବି ହେମା। ଆଜିର୍ ଆମର୍ ସାଙ୍ଗେ କୁନୁଆ ହେଇକିରି ଯେ ଅଛନ୍, ବଲାଙ୍ଗୀରର ଚର୍ଚ୍ଚିତ ଯୁବ ଗାୟିକା ସ୍ୱରୂପା ସିଂ। ଆସୁନ୍ ତାହାକୁ ଆଜିର କାର୍ଯ୍ୟକ୍ରମକେ ସ୍ୱାଗତ କର୍ମା। ସ୍ୱାଗତ ସ୍ୱରୂପା। ଜୁହାର, ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ ଦାଦା। ଆଜି ସ୍ୱରୂପା ଯେନ୍ ଅଛନ୍ ଆମର୍, ସେ ବହୁତ ବଢ଼ିଆ ସୁନ୍ଦର ଗୀତ୍ ମାନେ ଗାଇଛନ୍। ଆପଣମାନେ, ଆମେ ପହେଲାନୁ ଶୁନିନୁ ଯେ ଇହାଦେ ଯେହେତୁ ପୂଜା ମାହୋଲ ଚାଲିଛେ, ଗୁଟେ ମାଙ୍କର ଭଜନରୁ ଆଜିର କାର୍ଯ୍ୟକ୍ରମ ଆରମ୍ଭ କର୍ମା। ନିଶ୍ଚିତ ଭାବେ, ସମସ୍ତଙ୍କୁ ସପ୍ତମୀ, ଅଷ୍ଟମୀ, ନବମୀ ଆମର ଦୁର୍ଗା ପୂଜାର ଦୁଇଟି ଅଭିନନ୍ଦନ ଆର୍ ଶୁଭେଚ୍ଛା। ଦୁର୍ଗା ମାଙ୍କର ଗୁଟେ ଭଜନଟେ ଶୁନଉଛେ। ମାଗୋ ଭବାନୀ ନାରାୟଣୀ ମା ନାରାୟଣୀ, ମା ତୁଇ ଦୁର୍ଗତି ନାଶିନୀ, ମା ତୁଇ ଦୁର୍ଗତି ନାଶିନୀ। ମାଗୋ ଭବାନୀ ନାରାୟଣୀ ମା ନାରାୟଣୀ, ମା ତୁଇ ଦୁର୍ଗତି ନାଶିନୀ। କେତେ ଠାନେ କେତେ ନାମେ ଜଗତେ ଅଛୁ ତୁଇ ଜଗତ ଜନନୀ। କେତେ ଠାନେ କେତେ ନାମେ ଜଗତେ ଅଛୁ ତୁଇ ଜଗତ ଜନନୀ। ମା ତୁଇ ଦୁର୍ଗତି ନାଶିନୀ, ମା ଗୋ, ମା ତୁଇ ଦୁର୍ଗତି ନାଶିନୀ। ମା ଗୋ ଭବାନୀ ନାରାୟଣୀ ମା ନାରାୟଣୀ, ନାରାୟଣୀ ମା ନାରାୟଣୀ। ସୁନ୍ଦର ସୁରିଲା କଣ୍ଠଥି ମାକେ ନେଉତା ଦେଲେ, ଆର୍ ନିଶ୍ଚିତ ଭାବେ ମା ସବକର୍ ମଙ୍ଗଲ କରବେ। ସ୍ୱରୂପା, ଆପଣ ଯେନ୍ ସଙ୍ଗୀତ ଦୁନିଆଥି ପାହା ମାରଲେ, କେତେ ବୟସ ହଉଥିଲା ଆପଣ ସଙ୍ଗୀତ ଦୁନିଆଥି ପାହା ମାରଲେ? କହବାର୍କେ ଗଲେ ତ ଛୁଆ ବେଲୁ ହିଁ ମା ବାବା ସବୁବେଲେ ମ୍ୟୁଜିକ୍ ଲାଇନ୍ରେ ଇଣ୍ଟରେଷ୍ଟେଡ୍ ଥିଲେ। ଆଚ୍ଛା, ଆଚ୍ଛା। ମାଙ୍କର ବହୁତ ଇଚ୍ଛା ଥିଲା ତାଙ୍କର ଟାଇମ୍ରେ ସେ ଗୀତ ଗାଇ ପାରବେ। ବାବାଙ୍କର ବି, ଆମେ ଯେହେତୁ ଲିଟରେଚର୍ ଆଉ ଟିଚର୍ ଫ୍ୟାମିଲିର ଆଉଁ, ତ କୋ-କରିକୁଲାର ଆକ୍ଟିଭିଟିରେ ମା ବାବା ସବୁବେଲେ ହିଁ ମତେ ଆଗେଇ ଦେଇଛନ୍। କ୍ଲାସ୍ 1ରେ ମୁଁ ବୋଧେ ଫାର୍ଷ୍ଟ ଅଫିସିଆଲି ମ୍ୟୁଜିକ୍ କମ୍ପିଟିସନ୍ରେ ମିଶିଥିଲି, ଯେନ୍ଥିସି ଜାନୁଆରୀ 26 ଆଉ 15 ଅଗଷ୍ଟର। ତ ସେଥିରେ ଫାର୍ଷ୍ଟ ଗୀତ ଗାଇଥିଲି ଆଉ ଫାର୍ଷ୍ଟ ଟାଇମ୍ରେ ଓଡ଼ିଆ କମ୍ପିଟିସନ୍ ଥିଲା ଆକ୍ଚୁଆଲି। ଆଚ୍ଛା। ହେଲେ ମୁଇଁ ହିନ୍ଦୀ ଗୀତ ଗାଇଥିଲି ଆଉ ବୋଧେ ହିଁ ଜଜ୍ ମାନଙ୍କୁ ଏତ୍କି ଭଲ ଲାଗି ଫାର୍ଷ୍ଟ ପୋଜିସନ୍ ହିଁ ମିଲଲା। ଫାର୍ଷ୍ଟ ପୁରସ୍କାର ମିଲିଥିଲା। ଆଜ୍ଞା, ଆଜ୍ଞା। ସେନୁ ଆର୍ ପଛକେ ନାଇଁ ଘୁଚି। ହଁ, ନାଇଁ କେଁ? ହଁ। ସଙ୍ଗୀତ ଦୁନିଆ ମାନେ ନିଜର ଭିତରେ ଗୁଟେ ନିଜକେ ଲାଗଲା କି ଗୁଟେ ସଙ୍ଗୀତ ଦୁନିଆରେ ମୁଇଁ ତାର ମାନେ ଗୁଟେ ପାହା ଥାପଲି ନ। ଆର୍ ଆଗକେ ବି ମୁଇଁ ତାର ମାନେ ଗୁଟେ ଖୁଟାଟେ ଗାଡ଼ମି ବୋଲିକେ ଲାଗଲା, ନାଇଁ କେଁ? ହଁ। ଆଚ୍ଛା, ସଙ୍ଗୀତ ଦୁନିଆଥି ଆପଣଙ୍କର ଘରର ହେନ୍ତା କାର ଥିଲା ଆଗରୁ, ହେନ୍ତା କାଣା? ମୋର୍ ବାପାଙ୍କର ବାପା, ମୋର୍ ଦାଦା, ତାମାନେ ଏସରାଜ ବଜଉଥିଲେ। ଆଚ୍ଛା, ଆଚ୍ଛା। ବାବା ବି ଫ୍ଲୁଟ୍ ବଜାସନ୍, ମା ଗୀତ ଗାଏସନ୍, ମମି ମାନେ ତ ସବୁବେଲେ ଗୁନଗୁନଉଥିସନ୍ ଏକା, ମାନେ ରୋଷେଇ ଘରେ। ତ ତ ସେଟା ମୁଇଁ କହେମି ଗୋଟେ ଜେନେରେସନାଲ ଇମ୍ପାକ୍ଟ ପଡ଼ଲା ମୋର୍ ଉପରେ ବୋଲି। ମାନେ କହବାକେ ଗଲେ ପୁରା କୁଟୁମ୍ ସଙ୍ଗୀତର ଗୁଟେ ଛାପ ଛାଡ଼ିଛେ ଗୁଟେ, ନାଇଁ କେଁ? ବିଲକୁଲ, ବିଲକୁଲ। ଏଟା ତ ବହୁତ ଖୁସିର କଥା ଯେ ବହୁତ କମ୍ ଲୋକର ଘରେ ପୁରା କୁଟୁମ୍ ବସିଆ ମାନେ ସଙ୍ଗୀତ ସାହିତ୍ୟର ଛାପ ଛାଡ଼ିଥିସନ୍, ମାନେ ବହୁତ ବଢ଼ିଆର କଥା। ଆଚ୍ଛା, ଆର୍ ଗୁଟେ କଥା, ଆପଣ ଇହାଦେ କରୁଛନ୍ କାଣା? ମୋର ଏବେ ଜଷ୍ଟ ଗ୍ରାଜୁଏସନ୍ ସରଲା ରାଜେନ୍ଦ୍ର ୟୁନିଭର୍ସିଟିନୁ। ଜଷ୍ଟ କହବାକେ ଚାହୁଁଛେ, ଗୋଲ୍ଡ ମେଡାଲ ହିନ୍ଦୀ ଅନର୍ସରେ ଫର୍ଷ୍ଟ ପୋଜିସନ୍ ପାଇଛେ ଆମର ୟୁନିଭର୍ସିଟିରେ। ବହୁତ ବହୁତ ଶୁଭେଚ୍ଛା ପହେଲା। Thank you so much. ଯାହା ବି ହଉ। ତ ତାରପରେ ପୋଷ୍ଟ ଗ୍ରାଜୁଏସନ୍ କରମି ବୋଲି ଆଶା କରିଛେ। ଆଚ୍ଛା, ଆଚ୍ଛା। ପଢ଼ା ତ ଆପଣ ଜାରି ରଖିଛନ୍, ବଢ଼ିଆ କଥା। ନିହାତି ପଢ଼ା ନି ରହିଲେ ଆମେ ଆଗକେ ଚାକିରି ଦୁଇ ପଇସା କମାମା। ସଙ୍ଗୀତକେ ଫେର୍ କେନ୍ତା କରି ମାନେ ମେକଅପ୍ କରି ପାରୁଛନ୍? ଇହା ତ ମୁଇଁ ଦେଖୁଛୁ ଆମେ ଆପଣଙ୍କର ଯେ ମାନେ ସବୁବେଲେ ଗୀତ ସଙ୍ଗୀତ ଥି ଆପଣ ରହିଛନ୍, କେନ୍ତା କରି ବାଲାନ୍ସ କରୁଛନ୍ ଦୁହିଟାକେ? ପଢ଼ାକେ ବି, ପଢ଼ା ଉପରେ କିଛି କ୍ଷତି ନାଇଁ ହେବାର୍ ତ ହେନ୍ତା? ନାଇଁ, ନାଇଁ, ବିଲକୁଲ ବି ନାଇଁ। କ୍ଷତି ହଉଥିଲେ କେନ୍ତା କରି ତାମାନେ କ୍ଲାସରେ ଆର୍ ଗୋଲ୍ଡ ମେଡାଲଟା ମିଲତା, ଇଟା ବି ସେଇ କଥା। ସ୍ୱାଭାବିକ କଥା ହେ। ଇନୁ ପ୍ରମାଣିତ ହେଉଛି ଯେ ପଢ଼ା ତାର ମାନେ ଜୋରଦାର ଚାଲିଛି, କିନ୍ତୁ ସଙ୍ଗୀତ ବି କମି ନାଇଁ ନ। ନିଶ୍ଚିତ ଭାବେ। ମାନେ ମୁଇଁ ଇଟା ଟ୍ରାଏ କରସି କି ମତେ ଯେତ୍କି ବି ଅପରଚ୍ୟୁନିଟି ମିଲୁଛେ, ମୁଇଁ ସବୁକେ ଗ୍ରାବ୍ କରମି। ମୁଇଁ ଇଟା କହବାକେ ଚାହିଁମି ଆକ୍ଚୁଆଲି ସବୁ ଭିଉଅର ମାନକୁ କି ଯେତେ ପ୍ରୋଗ୍ରାମ ହେସି ସବୁ ଏକ୍ଜାମ ବେଲେ ଏକା ସବୁ। ତ ସବୁ ଦୁଇ ଆଡ଼େ ଦୁଇଟା ଏକ୍ଜାମର ମଝିରେ ଯଦି ଗୁଟେ ଦିନ 2 ଦିନ ଗ୍ୟାପ୍ ଅଛେ, ତ ସେ ମଝିରେ ମୁଇଁ ଏକ୍ଜାମ ଦେଇକରି ଫେର୍ ପ୍ରୋଗ୍ରାମ କରିକି ଫେରି ଏକ୍ଜାମ ଦେଇଦେସି। ହେତ୍କି ପ୍ରେସର ଭିତରେ ବି? ଆଜ୍ଞା, ଆଜ୍ଞା। ତ ଦୁହି ଆଡ଼ୁ ଏତ୍କି ହିଁ ଇଚ୍ଛା ଅଛେ, ତ ଦୁହି ଆଡ଼ୁ ମ୍ୟାନେଜ ବି କରବାର୍କେ ହିଁ ପଡ଼ବା। ଆଉ ସ୍ପେଶାଲି ଫ୍ୟାମିଲି, ଟିଚର୍ସ, ଫ୍ରେଣ୍ଡସ୍ ବହୁତ ସପୋର୍ଟିଭ, ତ ସେଟା ବି ଗୁଟେ ଏକ୍ସ ଫ୍ୟାକ୍ଟର ହେ। ନିଶ୍ଚିତ ଭାବେ ଦୁହିଟାକେ ଛାଡ଼ି ନୁହେଁ, ସଙ୍ଗୀତ ହଉଛେ ନିଶା, ଆର୍ ସେଟା ଯେହେତୁ ଆମେ ଆଗକେ ପେଶାରେ ରହବା, ସେଟାକେ ବି ଛାଡ଼ି ନି ହୁଏ। ବହୁତ ବଢ଼ିଆ କଥା। କିନ୍ତୁ ଗୁଟେ ଗୀତ ଆପଣଙ୍କର ଚର୍ଚ୍ଚାରେ ଥିଲା, ପ୍ରେମ ମୋହିନୀ। ଆଜ୍ଞା। ସେଟା ଟିକେ ଶୁନାମା ଦର୍ଶକମାନଙ୍କୁ, ନା ହେଲେ ମଜା ନାଇଁ ଲାଗେ କାର୍ଯ୍ୟକ୍ରମ। 2019ରେ ତାମାନେ ଏଇଟା କୋଶଲ ଷ୍ଟାର ଆୱାର୍ଡସ୍ ହେଇଥିଲା, ତ ସେଥିରେ ଯେହେତୁ ମୁଇଁ ରନର୍ସ ଅପ୍ ଥିଲି, ତ ତାର୍ ଟୁକୁ ଅଙ୍କଲ କରିଥିଲେ, ମାନେ ହୋପଫୁଲି ସେ ଏବେ ନାଇଁ ନ ଦୁନିଆରେ, ତ ତାଙ୍କୁ ସବୁବେଲେ ହିଁ ସୋର୍ କରମି ମୁଇଁ। ସେ ଫାର୍ଷ୍ଟ ଇ ଗୀତଟା ମତେ ଦେଇଥିଲେ। ମୋହିନୀ ମୁଇଁ ମନ ମୋହିନୀ, ରାଗିନୀ ମୁଇଁ ରାସ ରାଗିନୀ। ମୋହିନୀ ମୁଇଁ ମନ ମୋହିନୀ, ରାଗିନୀ ମୁଇଁ ରାସ ରାଗିନୀ। ପ୍ରେମ ମୋହିନୀ ମୁଇଁ ରାଗିନୀ, ମୋହନୀ ଲଗେ ତତେ ମୋହି ନେମି। ନିଶା ନିଶା ନା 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 ମୋର୍ ସାରା କାତିଲାନା ମୋର୍ ଚାହନି। ପ୍ରେମ ମୋହିନୀ ମୁଇଁ ରାଗିନୀ, ମୋହନୀ ଲଗେ ତତେ ମୋହି ନେମି। ବହୁତ ବହୁତ, ଇଟା ଚର୍ଚ୍ଚାର ଗୀତ ଥିଲା। ଇଟା କେନ୍ତା କରି ଆପଣ ଇ ବ୍ରେକ୍ ପାଇଲେ ଇ ଗୀତ ଗାଇବାର୍ ଲାଗି? ଇଟା ବୋଧେ ଫାର୍ଷ୍ଟ ଗୀତ ଆପଣଙ୍କର? ଆଜ୍ଞା, ଆଜ୍ଞା। ମାନେ ଷ୍ଟୁଡିଓଟା? ନାଇଁ, ଫାର୍ଷ୍ଟ ଗୀତ ହେଇଥିଲା super dancer. Super dancer. ସେଟା ବୋଧେ କୋଶଲ ବୋଲି ଗୋଟେ ଚ୍ୟାନେଲଟେ ଥିଲା, କୋଶଲ ନ୍ୟୁଜ୍ ବୋଲି। ଆଚ୍ଛା। ସେଟା ଟୁକୁ ଅଙ୍କଲ ଷ୍ଟାର୍ଟ କରିଥିଲେ, ତ ସେଥିରେ ଅମର ଦାସ ଆଉ ମୁଇଁ ଡୁଏଟ୍ ଗାଇଥିଲୁ। ତ ଅମରର ବି ଫାର୍ଷ୍ଟ ଗୀତ ଥିଲା ଆଉ ସେଟା ମୋର ବି ଫାର୍ଷ୍ଟ ଗୀତ ଥିଲା। ଆଚ୍ଛା, ଆଚ୍ଛା। ଆଉ ତାପରେ ଫାର୍ଷ୍ଟ ସୋଲୋ ହଉଛେ ପ୍ରେମ ମୋହିନୀ। ପ୍ରେମ ମୋହିନୀ। ଆଜ୍ଞା। ଇଟା ମାନେ, ଇଟା ତ ମାନେ ଗୁଟେ ଚର୍ଚ୍ଚାରେ ଆସଲା, କେନ୍ତା ଲାଗଲା, କେନ୍ତା ମାନେ ଲୋକଙ୍କର ଭଲ ପାଇବାର ଯେନ୍ ମିଲଲା? ସେ ଟାଇମରେ ବୋଧେ ଫିମେଲ ମାନଙ୍କର ଏତ୍କି ସୋଲୋ ସଙ୍ଗସ୍ ନାଇଁ ଆସୁଥାଇ। ତ ମୋରଟା ଆସଲା ଫାର୍ଷ୍ଟ ଟାଇମ୍ ଲାଗି, ଲୋକମାନେ ଆକ୍ଟିଂ ଆଉ ଗୀତ ଦୁହିଟାକେ ପସନ୍ଦ କଲେ। ତ ସେଟା ମାନେ ବହୁତ ଗ୍ରେଟଫୁଲ, ଗ୍ରାଟିଟ୍ୟୁଡ ବାଲା ଫିଲିଂ ଥିଲା। ନିହାତି, ନିହାତି, ମାନେ ଯେନ୍ ଗୀତ ଚର୍ଚ୍ଚାରେ ଆସି, ଗୁଟେ ସଙ୍ଗୀତକାର ହିଁ ଜାନସି ଯେ ତାର୍ ଭିତରେ କେତେ ଖୁସି ଦେଖାଯାଏସି। ଆଚ୍ଛା, ଆର୍ ଗୁଟେ କଥା, ଆପଣ ମାନେ ସଙ୍ଗୀତ ଦୁନିଆ ଥି ବହୁତ ଲୋକ୍ ଇହାଦେ ମାନେ ଗୁଟେ ସେ ଘଡ଼ି ଗୀତ ଗାଇ ଦଉଛନ୍, ସେ ଘଡ଼ି ମେଟି ଯାଉଛନ୍। ଆପଣ ଇଟା କେନ୍ତା ଦେଖସନ୍? ମାନେ ଆଗକେ କାଣା ନେବାର୍ କେ ଭାବିଛନ୍ ଇ ସଙ୍ଗୀତ କେ? ମୋର୍ ଇଥିରେ ପଏଣ୍ଟ ଅଫ୍ ଭ୍ୟୁ ହଉଛେ କି ଯେନ୍ ବି ଅପରଚ୍ୟୁନିଟି ମିଲୁଛେ ଗ୍ରାବ୍ କରବାର୍ କଥା, ଆଉ ଯେନ୍ ମାନଙ୍କୁ ନାଇଁ ମିଲବାର୍ ତାଙ୍କର୍ କଥା ତ ମୁଇଁ ନାଇଁ କହିପାରେ। ହୋପଫୁଲି ମତେ ମିଲସି, ଲୋକମାନେ ଭଲ୍ ପାଏସନ୍। ଆଉ ସବୁବେଲେ ମୁଇଁ କିଛି ମିଲୁ କିମ୍ବା ନାଇଁ ମିଲୁ, ମୁଇଁ ମୋର୍ ନୂଆ ଯେନ୍ ଅବତାର ଅଛେ କି ନୂଆ କିଛି ଟ୍ରାଏ କରିକି ଲୋକମାନଙ୍କର୍ ସାମ୍ନାରେ ପେଶ କରବାର୍ ଲାଗି ନିଜେ ନିଜକେ, ମାନେ ମୁଇଁ ନିଜର୍ ପ୍ରଡକ୍ସନ୍ ବି ଷ୍ଟାର୍ଟ କଲିନ, ଆଉ ନୂଆ ଗୀତ ମୋର୍ ଚ୍ୟାନେଲରେ ବି ଆସବାକେ ଯାଉଛେ। ତ ତ ସେଟା ମାନେ ହିଁ ଲୋକ୍ ଦେଖି କରିକି ଦଉନ୍ କିମ୍ବା ନାଇଁ ଦଉନ୍। ମୁଇଁ ଲୁପ୍ତ ହେବାର କେ କେବେ ବି ନାଇଁ ଚାହେଁ, କିମ୍ବା ବହୁତ ଆଭେଲେବଲ୍ ବି ହେବାର କେ ନାଇଁ ଚାହେଁ। ପଢ଼ା ଆଉ ମ୍ୟୁଜିକ୍ କେ ଦୁଇଟାକେ ଏକା ସାଙ୍ଗେ ମିଶେଇ କରି ମାନେ ଲୋକ୍ ମାନକେ ମୋର୍ ଯେନ୍ ନୂଆ କିଛି ଅଛେ ଫ୍ଲେଭର, ତାଙ୍କୁ ଦେଇ ପାରମି, ସେଟା ମୁଇଁ ଭାବସି। ନିଜକେ ଯେତ୍କି ବି ଖୁସି ମିଲବା, ସେଥିରେ ଆମର ଶାନ୍ତି, ନାଇଁ କେଁ? ଆଜ୍ଞା, ବିଲକୁଲ। କାଣା ଆପଣଙ୍କର ଚ୍ୟାନେଲ କାଣା ପଛେ କହିଦଉନ୍ କିଛି, ଆମର ଦର୍ଶକ ମାନେ ଜାଣିଥିବାର ଜରୁରୀ। ହଁ, ଏବେ ଜଷ୍ଟ 2 ମାସ ହଉଛେ ବୋଧେ, 200-300 ପାଖାପାଖି ସବସ୍କ୍ରାଇବର ଥିବେ, ଏନ୍ତା କିଛି ନାଇଁ। ମାନେ ମୁଇଁ ଯେନ୍ ଦିନ ଭିଡିଓଟା ପକାଲି, ଗୁଟେ ଇଣ୍ଟ୍ରୋ ଭିଡିଓଟେ ପକାଲି, ମାର ସ୍କୁଲ ଯେନ୍ ମା ଟିଚର ଅଛନ୍, ପୁଇଁତଲା, କୁଲୁପାଲି, ତ ସେ ଜାଗାରେ ସୁଟ୍ କରିଥିଲି ମୁଇଁ ଗୁଟେ ଛୋଟେ ଆଳାପ ଟାଇପର ଗାଇ କରି ସେନୁ ଆକ୍ଟିଂ କରିଥିଲି। ତ ସେଟା ଗୁଟେ ଦିନରେ 1000 ଭ୍ୟୁ ପଲାଲା ବୋଲେ ଏକ ଜିରୋ ସବସ୍କ୍ରାଇବର ସେତ୍କି ହବାଟା ମୋର୍ ଲାଗି ବହୁତ ବଡ଼ କଥା ହେ। ତ ସ୍ୱରୂପା ସିଂ ଅଫିସିଆଲ ଚ୍ୟାନେଲ। ନିଶ୍ଚିତ, ବହୁତ ବହୁତ। ଆମେ ତ ନିଶ୍ଚିତ ସବସ୍କ୍ରାଇବ କରମୁ। ଆମର ମାଟିର୍ ଯେନ୍ସି ବି ହଉ ଗୁଟେ କଲାକାରକେ ମାନେ ସେ ୟୁଟ୍ୟୁବଟା ଗୁଟେ ମାଧ୍ୟମ ହେଇଗଲାନ ଯେ ଆଗକେ ବଢ଼ବାର୍ ଲାଗି ନିଶ୍ଚିତ ଭାବେ ଏଟା ଗୁଟେ ବହୁତ ବଡ଼ ବଢ଼ିଆ ଜିନିଷ୍ ହେ। ମାନେ ଆପଣ ତ ସାହିତ୍ୟ ଇ କଲା ସାଧନା କରିଛନ୍, ମାନେ ସଙ୍ଗୀତ ଶିଖୁଥିଲେ କି ଏନ୍ତା ଗାଉନ୍ ଗାଉନ୍ ଗାଇଦେଲେ ୟୁଟ୍ୟୁବ ଦେଖିକିରି, ଏନ୍ତା ବହୁତ ଟେ ଭାଇରାଲ ହେଇଯାଉଛନ୍, ମାନେ ବହୁତ ଲୋକ୍ ତିଷ୍ଠିକିରି ବି ରହିଛନ୍। ହଁ, ହଁ। କେନ୍ତା ଆପଣ ସଙ୍ଗୀତ ମାନେ? ନାଇଁ, ମୁଇଁ ଛୁଆ ବେଲୁ ହିଁ, ମାନେ ଯେନ୍ କ୍ଲାସ୍ 1ର କଥା କହିଲି, ମୁଇଁ ଜଷ୍ଟ, ମୋର୍ ମାର ବହୁତ ଇଚ୍ଛା ଥିଲା ତାଙ୍କର ଗୀତ ଶିଖବାର, ତ ସେ ମ୍ୟୁଜିକ୍ କ୍ଲାସ୍ ଯାଉଥିଲେ ଗୁରୁମା ଭାଦ୍ରମା ପାଣିଗ୍ରାହୀ ପାଖେ ସେ ଯାଉଥିଲେ। ଆଉ ସେନ ଯେହେତୁ ମୁଇଁ ବସୁଥିଲି, ସେ ସବୁ ଛୁଆ ଗାଇ ସାରବେ, ତାପରେ ମୁଇଁ ଶୁଣୁଥିଲି, ହେନ୍ତା ହେନ୍ତା ବଡ଼ ବଡ଼ ହଉଥିଲି। ତ ସେ ଗୁରୁମା କହିଲେ, "ଠିକ୍ ଅଛେ, ଇତାର ରିଦମ୍ ସେନ୍ସ ଅଛେ, ତାଳ ଲୟର ଜ୍ଞାନ ଟିକେ ଅଛେ, ଥାଇପାରେ, ହେଇପାରେ, ଆମେ ଯଦି ଶିଖାମା ତ।" ତ ସେନ ଫାର୍ଷ୍ଟ ଗୁରୁ ହେଲେ ଗୁରୁମା ଭାଦ୍ରମା ପାଣିଗ୍ରାହୀ। ଦେନ୍ ବଲାଙ୍ଗୀର କେ ଇନେ ଆସଲା ପରେ ଗୁରୁ ସୁଧାଂଶୁ ଶେଖର ମିଶ୍ର ସାର୍, ମୁରଲୀଧାରୀ ପତି ସାର୍, ତାରପରେ ଦିଲୀପ ସିଂଦେଓ ସାର୍, ତାପରେ ପାଖାପାଖି କୋ-ଆର୍ଟିଷ୍ଟ ମାନେ ଯେତେ ଜଣ ଅଛନ୍, ମ୍ୟୁଜିକ୍ ଡାଇରେକ୍ଟର ସାର୍ ମାନେ ଯେତେ ଜଣ ଅଛନ୍, ସମସ୍ତଙ୍କନୁ ବହୁତ କିଛି ଶିଖବାର୍ କେ ମିଲସି। ସବୁ ଗୁଟେ ଗୁଟେ ଗୁରୁ। ଆଜ୍ଞା। ନିଶ୍ଚିତ ଭାବେ ଯେତ୍କି ଗୁରୁ କର୍ମା, ଆମେ ହେତ୍କି ଶିକ୍ଷା ଅର୍ଜନ କର୍ମା, ଏଟା ସ୍ୱାଭାବିକ କଥା ହେ। ମାନେ ଆପଣ ମଚାନରେ ବି ବୋଧେ କାର୍ଯ୍ୟକ୍ରମ ବନେଟେ କରି ଯାଇଛନ୍। ମାନେ କେନ୍ତା ଲାଗ୍ସି ମଚାନ କାର୍ଯ୍ୟକ୍ରମଟା? ଗୁଟେ ଷ୍ଟୁଡିଓ କାର୍ଯ୍ୟକ୍ରମ ତ ଅଲଗା, ଆର୍ ମଚାନ କାର୍ଯ୍ୟକ୍ରମ ଅଲଗା। ହଁ। ଷ୍ଟୁଡିଓରେ ମାନେ ଚୁପଚାପ ଶାନ୍ତ ହେଇକରି ନିଜର ଭିତରର ଏତେ ପୋଟେନସିଆଲ ସେଥିରେ ତାମାନେ ଦେଖାବାର୍ ମିଲସି, that two stage ଉପରେ ପୁରାପୁରି ଅଲଗା। ଲୋକ୍ ତାମାନେ ଏତ୍କେ ଏନକରେଜ କରସନ୍ ଯେ ତାଙ୍କର ଏଣ୍ଟରଟେନମେଣ୍ଟ ଲାଗି ଆମେ ଗାଏସୁଁ। ମୁଇଁ ଏଇଟା ଗୁଟେ ମୋର ଏକ୍ସପିରିଏନ୍ସ କି ଗଭର୍ଣ୍ଣର ହାଉସରେ ମତେ ଗାଇବାର୍ କେ ସୁଯୋଗ ମିଲିଥିଲା। ପ୍ରଫେସର ଗଣେଶୀ ଲାଲ ଯେତେବେଲେ ଥିଲେ ଗଭର୍ଣ୍ଣର ସେତେବେଲେ, ଆଉ ଫାର୍ଷ୍ଟ ପୋଜିସନ୍ ପାଇଥିଲି, ଷ୍ଟେଟ୍ ଆୱାର୍ଡ ମିଲିଥିଲା ମତେ। ତ ସେ ଜାଗାରେ ଅଲଗା ପ୍ରକାର ଅଡିଏନ୍ସ, ଆମର ବଲାଙ୍ଗୀରର ସ୍ପେଶାଲି ଅଲଗା ପ୍ରକାର ଅଡିଏନ୍ସ। ଯେତେବେଲେ ଇଷ୍ଟର୍ନ ସାଇଡ୍ରେ ପ୍ରୋଗ୍ରାମ କରସୁଁ ଅଲଗା ପ୍ରକାର, ଓଡ଼ିଶା ବାହାରେ କଲେ ଆଉ ଅଲଗା ପ୍ରକାର। ତ ସମସ୍ତଙ୍କ ଡିମାଣ୍ଡ ହିସାବରେ ଅଲଗା ଅଲଗା ପ୍ରକାରର ଗୀତ ଗାଇକରି ପେଶ କରବାଟା, ଆଉ ସେଟା ଫେର୍ ଲୋକମାନକେ ଭଲ୍ ଲାଗବାଟା, ହେଟା ଷ୍ଟେଜ୍ ଶୋର ମେନ୍ ମଜା। ବିଲକୁଲ, ଲାଇଭ୍ ଯେହେତୁ ପ୍ରୋଗ୍ରାମ ହେସି, ଲୋକଙ୍କର ଗୁଟେ ଯେନ୍ ପ୍ରକାର ଜୋଶଟି ଥିବା, ମାନେ ନିଶ୍ଚିତ ଭାବେ ପାଖେ ପାଇକିରି ବହୁତ ଲୋକ ଖୁସି ହେଇଯାଏସନ୍, ଯେନ୍ଟା ଦର୍ଶକ ମାନେ। ଆମର୍ ସଙ୍ଗୀତ ଦୁନିଆ ଦେଖୁନ୍, ଦିନୁ ଦିନ କେ ବଦଲିତେ ଯାଉଛେ ତାର୍ ଢାଞ୍ଚା ମାନେ। ଆଘୋ ମାନେ ଗୁଟେ ଅଲଗା ଥିଲା, ବହୁତ କଷ୍ଟରେ ଯେନ୍ ସିଙ୍ଗର ମାନେ କାମ କରିଛନ୍ କି ଯେନ୍ ମ୍ୟୁଜିକ୍ ଡିରେକ୍ଟର ମାନେ, ଇହାଦେ ଆର୍ ଟିକେ ସୁବିଧା ହେଇଗଲାନ। ତାରପରେ ୟୁଟ୍ୟୁବ୍ ଜମାନା ପଲେଇ ଆଏଲା, ଇହାଦେ ବହୁତ ପ୍ରକାର ସିଙ୍ଗର ଦେଖବାର୍ କେ ମିଲୁଛେ। ଆପଣ ଇଟାକେ ନେଇକିରି ପ୍ରଫେସନ୍ କରିପାରମା କାଏଁ ଆମେ ସଙ୍ଗୀତ କେ ନେଇକିରି? ହଁ, ପ୍ରଫେସନ୍ ଯଦି କରବାର୍ କେ ଚାହୁଁଛନ୍ ତ ଆପଣଙ୍କୁ ଯେନ୍ତା 10 ଟୁ 5 ଆମେ ଜବ୍ କରସୁଁ, ସେନ୍ତା ହିଁ 10 ଟୁ 5 ନିଜକେ ସଙ୍ଗୀତରେ କିମ୍ବା ଡାନ୍ସରେ ଯେ ଯେନ୍ କ୍ୟାଟେଗୋରୀରେ ରହବାର୍ କେ ଚାହୁଁଛନ୍, ଫୁଲ୍ ଟାଇମ୍ ଦେବାର୍ କେ ପଡ଼ବା। ଆଉ ସେତ୍କି ଯଦି ଆପଣଙ୍କର ନିଷ୍ଠା ଅଛେ, ପରିଶ୍ରମ କରବାର୍ କେ ଆପଣ ଇଚ୍ଛୁକ ଅଛନ୍, ତେବେ ଯାଇକରି ଇ ଲାଇନ୍ରେ ଆପଣ ଢୁକି ପାରବେ। ଆଉ ଯଦି, ମୁଇଁ ଗୀତ ଶିଖିଛେଁ, ଶିଖୁଛେଁ ବି ଆଉ ଶିଖ୍ମି, ହେନ୍ତା ନାଇଁ କହେଁ କି ସରିଗଲାନ। ଏଇଟା ତାମାନେ ବହୁତ ବଡ଼ ସମୁଦ୍ର, ଯେତେ ଶିଖିଲେ ବି କମ୍ ଏ। ହଁ। ନାଇଁ ସରେ। ତ ଶିଖୁଥିବାର ଅଛେ, ନିଜକେ ନିଜ୍ ସେଥିରେ ମାନେ ଆହୁରି ମାଜବାର ଅଛେ ବହୁତ। ଯେତ୍କି ମାଜି ପାରଲେ ହେତ୍କି ଚକଚକାବା, ନାଇଁ କେଁ? ହଁ। କାଣା ଗୁଟେ ଗୀତ୍ଟେ ଇହାଦେ ଗାମା, ଏନ୍ତା କେନ୍ ସିଙ୍ଗର ଅଛନ୍, ତାକର୍ ଗୀତ୍ଟେ ଗାଉନ୍, ଯେନ୍ଟା କି ଆପଣଙ୍କୁ ଭଲ୍ ଲାଗ୍ସି? ବହୁତ ଭଲ୍ ଲାଗ୍ସି। ମାନେ ଯେନ୍ ମାନେ ବୋଧେ ମତେ ଦେଖସନ୍ କିମ୍ବା ଫଲୋ କରସନ୍, ସେମାନେ ଜାନସନ୍ କି ମତେ ଅସୀମା ମ୍ୟାମ୍ କେ ବହୁତ ପସନ୍ଦ ଲାଗ୍ସି, ଅସୀମା ପଣ୍ଡା ମ୍ୟାମ୍। ନିଶ୍ଚିତ, ନିଶ୍ଚିତ। ତ ତାଙ୍କର୍ ବହୁତ ଗୁଟେ ଦୁଟେ ଗୀତ୍ ମାନେ ଅଛେ, ତାମାନେ ମୁଇଁ ଲାଇଭ୍ ବି ଗାଏସି, ମାନେ ମୋର୍ ଇଚ୍ଛା ହେଲେ ମୁଇଁ କଭର୍ ବି ସେଟାକେ ବନେଇ ଦେସି। ନିଶ୍ଚିତ। ତ ମୁଇଁ ଗୁଟେ ଶୁନଉଛେଁ, ପରଦେଶିଆ ରାଜା। ଶୁନମା। ରସେ ତୋର ରସେ କରି ବନାଲା ଦିୱାନୀ, ମନକେ ଚୋରେଇ କରି ଲଗାଲା ମୋହନୀ। ମତେ ସେଇ ଛିଟି ଦେଲା ପିରତର ପାନି, କେଭେ ଦିଲ ନେଇଗଲା ନାଇଁ ହେଲା ଜାନି। ଛୁମୁକ ଛୁମୁକ ବାଜେ ମୋର୍ ଗୋଡ଼ର ପାୟଲ, ମୋର୍ ପତଲି ଅଟା ହାୟରେ ତତେ କଲା ପାଗଲ। ଛୁମୁକ ଛୁମୁକ ବାଜେ ମୋର୍ ଗୋଡ଼ର ପାୟଲ, ମୋର୍ ପତଲି ଅଟା ହାୟରେ ତତେ କଲା ପାଗଲ। ଆଖି ଆଖି ନେ କହେସି କଥା ତୋର ସଜନୀ। ମୋର୍ ପରଦେଶିଆ ରାଜା, ହଁ ବଢ଼େ ବେଇମାନୀ, ମୋର୍ ସପନେ ଆସି କରି ଖେଲେ ଲୁକ ଲୁକାନୀ। ମୋର୍ ସାବଲ ସଲୋନୀ, ହାୟ ଫୁଲେଇ ଗୁମାନୀ, କେତେ ଭଲ୍ ପାଏସି ତତେ ତୋର ଗେହ୍ଲେ ରାନୀ। ବହୁତ ସୁନ୍ଦର, ବହୁତ ସୁନ୍ଦର। ଆର୍ ଅସୀମା ପଣ୍ଡା ପ୍ରକୃତରେ ସେ ଯେନ୍ ଗୀତ୍ ଗାଇଦେଲେ ହିଟ୍ ହେଇଯାଉଛେ, ଯେନ୍ତା ଉମାକାନ୍ତ ବାରିକ ବି ଯେନ୍ ଗୀତ୍ ଗାଇଦେବେ ସେଟା ହିଟ୍। ମାନେ ଏଇଟା ବହୁତ କମ୍ ସିଙ୍ଗର ମାନଙ୍କର ଭିତରେ ଦେଖବାର୍ କେ ମିଲସି। କିନ୍ତୁ ମୁଇଁ ଇନେ ଗୁଟେ କଥା କହେମି, ବହୁତ ବଢ଼ିଆ ଆପଣଙ୍କର ଅସୀମା ପଣ୍ଡାକେ ବହୁତ ଭଲ୍ ପାଏସନ୍, ତାକର୍ ଗୁଟେ ଯେନ୍ ମାନେ ସମର୍ଥକ ବଏଲେ ବି ଚଲବା। କିନ୍ତୁ ମୁଇଁ ଭାବୁଛେଁ ଆମର୍ ଇନେ ବି ବହୁତ ବଢ଼ିଆ ସିଙ୍ଗର ମାନେ ଅଛନ୍। ଆପଣ ଯେନ୍ତା ହେଲେ, ଅର୍ଚ୍ଚନା ପାଢ଼ୀ ହେଲେ, ଆଉର୍ ବି ବଢ଼ିଆ ବଢ଼ିଆ ଲେଡ଼ିଜ୍ ସିଙ୍ଗର ମାନେ ଅଛନ୍। କିନ୍ତୁ ବାହାରୁ କାଁ କରି ଅନା ଯାଉଛି? ଆମର୍ ଇନେ କମି କାଣା ରହୁଛି? ବହୁତଟେ ତ ବାହାରୁ ଆଉଛନ୍, ଅନାମିକା ଅଛନ୍, ଆଉର୍ ବହୁତ ସିଙ୍ଗର ଅଛନ୍। ଲେଡ଼ିଜ୍ ସିଙ୍ଗରର ବୋଧେ ଇନେ ଟିକେ କମ୍ ଚାହିଦା। ସାଇସ୍ମିତା ଅଛନ୍, ସାଇସ୍ମିତା ଅଛନ୍। ସୌଭାଗ୍ୟ ଲକ୍ଷ୍ମୀ ମୋର୍ ସାନ ବହେନ ହେବା, ସିଏ ସୌଭାଗ୍ୟ ଲକ୍ଷ୍ମୀ ଦାସ ଅଛନ୍। ହଁ, କିରଣ ଦାସ ଅଛନ୍, ହଁ। କିନ୍ତୁ ବାହାରୁ କାଁ କରି ଅନା ଯାଉଛି? ତାପରେ ହେଭି ରେଟ୍, ସେମାନେ ଅଧିକ ପଇସା ବି ନଉଛନ୍। କିନ୍ତୁ ଆମର ଇନ ଲୋକ୍ କମ୍ ପଇସା ଆପଣ ମାନେ ନେବେ, ଗୁଆବାର୍ ନି କାଁ କରି, ଏତ୍କି ସୁନ୍ଦର କଣ୍ଠ ମାନେ ଧରିଛନ୍? ଆଉ ମତେ ବୋଧେ ଏଇଟା ଲାଗ୍ସି କି ପ୍ରଡ୍ୟୁସର ମାନେ ଯେହେତୁ ତାଙ୍କର ପଇସାଟା ଖର୍ଚ୍ଚା କରବେ, ବୋଇଲେ ସେ ଏଇଟା ଭାବସନ୍ କି ତାର ବ୍ୟାକ୍‌ରେ ମତେ 100% ଡବଲ ପଇସା ମିଲୁ। ତ ମେବି ସେଟା ରିଜନ୍ ହେଇପାରେ, କିମ୍ବା ସେ ଆମକୁ ଟିକେ ଇନସିକ୍ୟୋର ଫିଲ୍ ହଉଥିବା ମେବି, ତା ମାନେ ଫାର୍ଷ୍ଟ ଚାନ୍ସଟା ଦେବାର୍ ଲାଗି। ନାଇଁ, ଦେଖୁନ୍, ଯେତେବେଲ୍ ତକ୍ ଆମର୍ ମାଟିର୍ କଲାକାର ମାନକୁ ଆମେ ସୁଯୋଗ ନାଇଁ ଦେମା, ସେତେ ଦିନ ତକ୍ ସେମାନେ ପ୍ରଚାର ପ୍ରସାର ହେଇ ନି ପାରନ୍। ବିଲକୁଲ। ଆର୍ ଇନୁ ଯଦି ଆମେ ନାଇଁ ତିଆରମା, ଆମେ ଘିନୁଆ କେତେ କର୍ମା, କେତେ ଭଡ଼ା ଆନମା ଆମେ? ଗୁଟେ ଇଟା ଆମର୍ ପ୍ରଡ୍ୟୁସର ମାନକୁ ବି ଆମର୍ ବିନତି, ଆମର୍ ଅଞ୍ଚଲ ଥି ବି ଏନ୍ତା କଲାକାର ମାନେ ଅଛନ୍ ଆଜ୍ଞା, ଆପଣ ମାନେ ଇମାନକୁ ଘାଏ ଘାଏ ନଉନ୍, ଦେଖୁନ୍। ଏଇ ଦେ ଅର୍ଚ୍ଚନା ପାଢ଼ୀ ଆଜ୍ ସାରା ଓଡ଼ିଶା, ସାରା ଭାରତରେ ବି, ଭାରତରେ କାହିଁ, ଅଲ୍ ୱାର୍ଲଡ। ଅଲ୍ ୱାର୍ଲଡରେ ସେ ତାର ମାନେ ଗୁଟେ ଚର୍ଚ୍ଚାରେ। ଅର୍ଚ୍ଚନା ପାଢ଼ୀ ବେଲେ ଲୋକ ଇହାଦେ ପାଗଲ ହେଇଯାଉଛନ୍। ବିଲକୁଲ। ତ ଏନ୍ତା କଲାକାର ମାନେ ଆଉର୍ ବି ଅଛନ୍, ଆମେ ଖୁଜବାର୍ ନୁରବାର୍ କେ ପଡ଼ବା। ଆମେ ବାହାରର୍ ଅପେକ୍ଷା ଦେଖୁନ୍, ଖର୍ଚ୍ଚା ବି କେତନି କେତେ ତାକର୍ ନଉଛନ୍, ମୁଇଁ ଯାହା ଜାନସି। ଆମେ କାହାକେ ବିରୋଧ ନି କରବାର୍ କି କିଏ କାହାକେ ଆନୁନ୍ ବୋଲିକିରି, କିନ୍ତୁ ଆମର୍ ମାଟିର୍ ଯେତେବେଲେ କଲାକାର ମାନକୁ ଆମେ ଯଦି ନି ଉବକାମା, ଆମର୍ ବାହାରର୍ ଲୋକ୍ କିଏ ନେବା? ଆପଣଙ୍କୁ ନେଇ ପାରବେ କେ? ନାଇଁ ନିଅନ୍ ନା। ତ ଯାହା ବି ହଉ, ଆପଣ ମାନେ ଆମେ ଗୁଟେ ଅନୁରୋଧ କରୁଛୁଁ, ପ୍ରଡ୍ୟୁସର ମାନଙ୍କର ହାତେ ଯେହେତୁ ପଇସା, ସେମାନେ ଖର୍ଚ୍ଚା କରବେ, ସେମାନେ କାହାକେ ନେବେ ତାକର୍ କାମ ଏ। ଇଟା ଆମର୍ ଗୁଟେ ଅନୁରୋଧ ବୋଲିକିରି ଆପଣ ଭାବୁନ୍। ସ୍ୱରୂପା ସିଂ ମାନେ ଯେନ୍ ସଙ୍ଗୀତ ଦୁନିଆରେ କାମ କରୁଛନ୍, ଏନ୍ତା କାହାକେ ଆପଣ ଭଲ୍ ପାଏସନ୍? ଭଲ୍ ପାଏବାରଟା ତାର୍ ମାନେ ସଙ୍ଗୀତ, ସେଟା ଲେଡ଼ିଜ୍ ହଉନ୍ କି ଜେଣ୍ଟସ୍ ହଉନ୍, କେନ୍ କଲାକାର ଗୁଟେକେ ଏନ୍ତା ତାର୍ ମାନେ ଭଲ୍ ପାଏସନ୍ ଯେ ସେ ତାର୍ ମାନେ ସୁନ୍ଦର ଗୀତ ସବୁବେଲେ ଗାଇକିରି ଆମକୁ ପରସୁଛନ୍? ତାମାନେ ସେହି କାରଣ, ମାନେ ଅସୀମା ମ୍ୟାମ୍ କେ ମତେ ଭଲ୍ ଲାଗ୍ସି, ସେ ତାର କାରଣ ବହୁତ ଗୁଡ଼ାଏ ଅଛେ। ଆଚ୍ଛା। ମାନେ ଯେତେବେଲେ ବୋଧେ ଫାର୍ଷ୍ଟ ଟାଇମ୍ ମୁଇଁ ତାଙ୍କୁ ଦେଖିଥିଲି, MBC TV ବୋଲି ଗୋଟେ ଓଡ଼ିଆ ଚ୍ୟାନେଲଟେ ଅଛି, ସେଥିରେ ନ୍ୟୁ ଇୟର ପ୍ରୋଗ୍ରାମ ଗୋଟେ ଥିଲା, ସେନକେ ମତେ ଡକା ଯାଇଥିଲା। ତ ସେନ ବୋଧେ ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ତାଙ୍କୁ ଦେଖିଲି, ଆଉ ସେ ଏତେ ସୁନ୍ଦର ବିହେଭ୍, ମାନେ ଏତେ ଡାଉନ୍ ଟୁ ଆର୍ଥ କି ତାମାନେ ଗୋଟେ ନୂଆ ସିଙ୍ଗର, ମୁଇଁ ତାମାନେ ବହୁତ ଛୋଟ, ମାନେ ନାହିଁ ତାଙ୍କର ଏତିକି ଜାନିଛେଁ, ନା ତାଙ୍କର ଏତିକି, ଆମେ କେବେ ଭାବି ପାରନୁ କି ଆମେ ତାଙ୍କୁ ଭେଟି ପାରମୁ ବୋଲି। ତ ସେ ଏତେ ଇଜି ୱେରେ କଥା ହେଲେ, ଜିରୋ ଇଗୋ। ବିଲକୁଲ ବହୁତ ଜିରୋ ଇଗୋ। ଆଉ ଆମର କଲେଜରେ ଆକ୍ଚୁଆଲି ହେଇଥିଲା ଫଙ୍କସନ୍, ତ ମୁଇଁ ଅସୀମା ମ୍ୟାମ୍ ସାଙ୍ଗେ ଫଟୋ ଉଠାବାର ଅଛି, ବହୁତ ଏକ୍ସାଇଟେଡ୍। ଆଉ ସେନ ତାଙ୍କୁ ସୋର୍ ଅଛି ସେ MBC ଟିଭିରେ କି ଇ ଟୁକେଲ୍ ସାଙ୍ଗେ ମୁଇଁ 3-4 ବରଷ ଆଗରୁ ଫଟୋ ଉଠେଇଥିଲି। ଆଚ୍ଛା, ଆଚ୍ଛା। ଆଉ ତାପରେ ଏବେ ବି ବଲାଙ୍ଗୀର ମହୋତ୍ସବରେ ସେ ଆସିଥିଲେ, ତ ଦାଦା ମାନେ ସବୁ କମିଟି ମେମ୍ବର, ଆମେ ଚିହ୍ନା ଜାନା, ତ ସେ ବି ଦେଖିଲେ, "ଆରେ ସ୍ୱରୂପା ଆସିଛେ।" ତାଙ୍କର ଗାଡ଼ିରେ ବସିକି ଆମେ ପାଖାପାଖି 10-15 ମିନିଟ୍ କଥା ହେଇଛୁ। ଆଚ୍ଛା। ତ ଏତ୍କି ଯଦି ଜଣେ ଏତ୍କି ଉପର ଯାଇକରି ତାଙ୍କର ଏତ୍କି ଡାଉନ୍ ଟୁ ଆର୍ଥ ଅଛେ, ତ ଆମେ ମାନେ ତାଙ୍କନୁ ସେଟା ହିଁ ଶିଖୁଛୁ, ଆଉ ସେଥିଲାଗି ତାଙ୍କୁ ବହୁତ ପସନ୍ଦ କରସି ମୁଇଁ। ନିଶ୍ଚିତ, ନିଶ୍ଚିତ, ସେଟା ତ ଭଲ୍ ପାଏବା। ହଁ। ଜିରୋ ଇଗୋ ଅଛେ, ସେଟା ଆମେ ବହୁତ ଖୁସିର କଥା ହେ। କଲାକାର ମାନଙ୍କର ଭିତରେ ହେତ୍କି ରହେବାର କଥା ବି, ଯେହେତୁ କଲାକାରର ମନ ହଉଛେ ଖୁଲା ହେ। ତ ଆର୍ ଗୁଟେ କେନ୍ ଗାନା ଶୁନାମା ଆମେ? ଆର୍ ଗୁଟେ କେନ୍ ସିଙ୍ଗର, ଉମାର କାଣା ଅଛେ ହେନ୍ତା? ଉମା ଦାଦାଙ୍କର। ଉମା ଅର୍ଚ୍ଚନା ଟାଇପର, ହେଁ? ଇହା ତ ଉମା ଅର୍ଚ୍ଚନା ବହୁତ ଚାଲିଛି। ଉମା ଦାଦା ସାଙ୍ଗେ ଆକ୍ଚୁଆଲି ମୁଇଁ ଗାଇଥିଲି କୋଶଲ ଷ୍ଟାର ଆୱାର୍ଡସରେ। ଆଚ୍ଛା। ଏଇ ମୋର ପରଦେଶୀ ବାବୁ, I love you, I love you. ଗୁଟେ ହେଇଯିବ ଆଉ। ତ ଉମା ଦାଦାଙ୍କର ମ୍ୟୁଜିକ୍ ଡାଇରେକ୍ସନରେ ମୁଇଁ ଗୁଟେ ଗୀତଟେ ଅଛେ, ଆମକୁ ଭୁଲି ନାଇଁ ଯିବ ହଏ ଗୋ ବୋଲ, ଆମର ଛୁଆ ଦିନର ଖେଲ। ଛୁଆ ଦିନର ଖେଲ, ହଁ, ହେଟା ବି ବହୁତ। ପୁରୁଣା ଗୀତଟେ ହେ, ବାକି ମତେ ବହୁତ ପସନ୍ଦ ଲାଗ୍ସି, ମାନେ ସେ କାଳିଆ ଗୀତ ମାନେ ସେ ଟିକେ। ପସନ୍ଦା ଗୀତ ଟିକେ ଶୁନାମା, ହଁ। ଯାଉଛୁ ମକର, ଯା ଲୋ ଯା ତୋର ଶାଶୁ ଘର, ପରଦେଶେ ରହି ନାଇଁ କରିଦେବୁ ଆମକୁ ପର। ଆମକୁ ଭୁଲି ନାଇଁ ଯିବ ହଏ ଗୋ ବଉଲ, ଆମର ଛୁଆ ଦିନ ଖେଲ। ସେ ଝିଲୋ ଲାଇ ଆର୍ ହୁମ ବଉଲିଗା କେତେ ଲାଡ଼ ଗେଲ। ଆମକୁ ଭୁଲି ନାଇଁ ଯିବ ହଏ ଗୋ ବଉଲ, ଆମ ଛୁଆ ଦିନ ଖେଲ। ସେ ଝିଲୋ ଲାଇ ଆର୍ ହୁମ ବଉଲିଗା କେତେ ଲାଡ଼ ଗେଲ। ଇଟା ଗୁଟେ ସୁରତା ଗୀତ, ମାନେ, ବିଲକୁଲ, ବିଲକୁଲ। ମାନେ ବହୁତ ଟଚ୍ କରସି ଇ ଗୀତଟା। ଇଟା ବଢ଼ିଆ ବହୁତ ଚଲିଥିଲା ଇ ଗୀତଟା ମାନେ। ବୋଧେ ସଞ୍ଜୁ ଗାଇଥିଲେ। ହଁ, ସଞ୍ଜୁ ମ୍ୟାମ୍। ସଞ୍ଜୁ ମ୍ୟାଡ଼ାମ ଗାଇଥିଲେ। ଆଚ୍ଛା, ଆପଣ ଯେହେତୁ ଗୀତ ଗାଉଛନ୍, ଏନ୍ତା କାର୍ ସାଙ୍ଗେ ଗୀତ ଗାଇଲେ, ଜେଣ୍ଟସ୍ କାର୍ ସାଙ୍ଗେ ଗୀତ ଗାଇଲେ ଆପଣଙ୍କୁ ବଢ଼ିଆ ଲାଗ୍ସି? କେବେ ଗାଇଛନ୍ କେନ୍ତା? ପାଖାପାଖି ତାମାନେ ଯେତେ ମେଲ୍ ସିଙ୍ଗର ମାନେ ଅଛନ୍, ଦାଦା ମାନେ ଅଛନ୍, ଭାଇ ମାନେ ଅଛନ୍, ମୋର୍ ସାଙ୍ଗ ମାନେ ବି ଅଛନ୍, ତ ସିନିୟର ମାନଙ୍କର ସାଙ୍ଗରେ ଗୋଟେ ରେସ୍ପେକ୍ଟଫୁଲ, ମାନେ ଫିଲିଙ୍ଗଟା ଆଏସି। ସାଙ୍ଗ ମାନଙ୍କର ସାଙ୍ଗେ ଗାଇଲେ ତାମାନେ ମଜା ମସ୍ତିରେ ସେ କେତେବେଲେ ଷ୍ଟେଜ୍ ପରଫର୍ମାନ୍ସ ହଉ କିମ୍ବା ଷ୍ଟୁଡିଓରେ ହଉ, ସରି ଆଏସି ଟାଇମ୍, ଜନା ନାଇଁ ପଡ଼େ। ଦାଦା ମାନଙ୍କର ସାଙ୍ଗେ ଗାଇଲେ ସେଟା ବି ଗୋଟେ ତାମାନେ ୱାନ୍ ଟାଇପ୍ ଅଫ୍ ମଜା। ମତେ ପର୍ସନାଲି କହବାର୍କେ ଗଲେ ଉମା ଦାଦା, ମାନେ କହେସନ୍ କିଙ୍ଗ, ତ ତାଙ୍କର ସାଙ୍ଗେ ଗାଇବାର୍ ଲାଗି ବହୁତ ପସନ୍ଦ। ଶାନ୍ତନୁ ସାର୍ ମୋର୍, ତାମାନେ ଆମେ ଘର ଆମର ପାଖେ ପାଖେ ସମ୍ବଲପୁରେ, ତ ସେ ତାମାନେ ବହୁତ ସପୋର୍ଟିଭ ଆକ୍ଚୁଆଲି, ମାନେ ପୁରା ନିଜର ସାନ ବହେନ ବାଗିର ଭାବସନ୍। ତ ସେ ଦୁଇ ଜଣ ମାନେ ଲେଜେଣ୍ଡସ୍ ପ୍ଲସ୍ ଦାଦା, ମୁଇଁ ତାଙ୍କନୁ ବହୁତ ଶିଖବାର୍କେ ପାଇଛେଁ, ତ ମତେ ବହୁତ ଖୁସି ଲାଗ୍ସି। ନିଶ୍ଚିତ ଭାବେ ଶାନ୍ତନୁ ବି ଗୁଟେ ଜମାନା ଥିଲା, ଯେନ୍ ସମୟରେ ରାଜ କରୁଥିଲେ ସେ। ତାପରେ ଉମା ଆସିଗଲେ, ଉମା କିନ୍ତୁ ବହୁତ ବରଷ ଧରିକି ରାଜ କଲେ। ମାନେ ସେ ସବୁବେଲେ ୟଙ୍ଗ ମାସ୍‌କେ ନେଇକିରି ଗୀତ ବନେଇ ଚାଲିଛନ୍। ଆର୍ ସେ ଗୁଟେ ସମୟ ଆଇଥିଲା ଦ୍ୱିଅର୍ଥବୋଧକ ଗୀତ, ଯେନ୍ ସମୟରେ ଶାନ୍ତନୁ ଗାଇ ବସିଲେ, ଉମା କିନ୍ତୁ ନେଇ ଗାଇ। କିନ୍ତୁ ଶାନ୍ତନୁ ବୋଧେ ଆମର୍ ଇଣ୍ଡଷ୍ଟ୍ରିରୁ ଟିକେ ବହୁତ ପଛକେ ପଲେଇ ଗଲେ, କିନ୍ତୁ ଉମା ଆଗକେ ପଲେଇ ଆଇଲେ, କାରଣ ସେ ଦ୍ୱିଅର୍ଥବୋଧକ ଗୀତ ନେଇ ଗାଇ, କେଭେ ବି ନେଇ ଗାଇ ସେ ଯେତେବେଲେ ଆଇଲା। ତାପରେ ଏନ୍ତା ଗୁଟେ ଦିନ ଆସିଗଲା ଯେ ଫିଲ୍ ମାଇ ଲଭ୍ ଆସିଗଲା, ଗୁଟେ ନୂଆ ଟ୍ରେଣ୍ଡ ଆରମ୍ଭ ହେଇଗଲା ତାକର୍, ଆର୍ ସେ ଗୀତ ସୁପର ହିଟ୍ ହେଇଗଲା। ସେନୁ ଫେର୍ ଦବଦବା ଚାଲଲା ଯେ ଏତ୍କି ଦିନ ତକ୍। ଆଜ୍ଞା। ଫିଲ୍ ମାଇ ଲଭ୍ ଟିକେ ଶୁନମା ଆମେ, ଯଦି ମନେ ଅଛେ କିଛି ଗୁନଗୁନାଲେ ବଢ଼ିଆ ଲାଗତା। ଫିଲ୍ ମାଇ ଲଭ୍ ତ, ତାମାନେ ଆମେ ସବୁବେଲେ ହିଁ ଶୁନସୁଁ। ହଁ, ହଁ। ଫିଲ୍ ମାଇ ଲଭ୍, ହାୟ ହାୟ ରେ ମନ ଚାନ୍ଦନୀ, ଚାନ୍ଦନୀ, ନା, ନା, ନା। ନିଶ୍ଚିତ, ନିଶ୍ଚିତ। ମାନେ ସେଇଟା ବୋଧେ ତାଙ୍କର ମୁହଁରୁ ହିଁ the best ଶୁଭସି। ସେ ନିହାତି ଭାବେ ଯେନ୍ କଲାକାର ଗାଇଛନ୍ ସେ ହିଁ ଭଲ୍ ଗାଇ ପାରବେ। କିନ୍ତୁ ସୁରପା ସିଂ ଏହା ତ ଗୀତ ଗାଉଛନ୍, ଗାଇବେ ତେଲ୍ ବି। ବିହା ହେଲା ପରେ କାଣା ଯୋଜନା, ମାନେ ଗାଇବାର ମାନେ ସ୍ୱୀକୃତି ମିଲି ପାରେ କି ନାଇଁ ମିଲି ପାରେ, ଏନ୍ତା କାଣା? ନାଇଁ, ନାଇଁ। ଡର ଲାଗୁଛେ କେଁ? ନାଇଁ, ନାଇଁ, ବିଲକୁଲ ବିହାର ଟେନସନ୍ ନାଇଁ ନ ଏବେ ବିଲକୁଲ ବି। ଜଷ୍ଟ +3 ପାସ୍ କରିଛେ ମୁଇଁ ବୋଲେ ଆପଣ କାଲକୁଲେଟ୍ କରିଦଉନ୍ ଏଜ୍। ତ ବିହାର ଏବେ ଆଖପାଖି କିଛି ବି, ତାମାନେ ବାସ୍ନା ହିଁ ନାଇଁ ନ। 8-10 ବରଷ ତକ୍। ହଁ। ପଢ଼ା ସରବାର ତକ୍, ନାଇଁ କେଁ? ହଁ, ବିଲକୁଲ। ତ ଫିର୍ ବି ଫ୍ୟୁଚରରେ ବି, ଯେତ୍କି ଦୂର ତକ୍ ସେତେବେଲେ ଥିମି ମୁଇଁ, ସେନ୍ତା ଫ୍ୟାମିଲିକେ ହିଁ ମୁଇଁ ଆଡପ୍ଟ କରବାକେ ଇଚ୍ଛା କରମି। ଆଉ ହେତ୍କି ତାମାନେ ଇଏ କିଛି ନାଇଁ ନ। ନାଇଁ ନ, ସଙ୍ଗୀତଟା ନି ଛାଡ଼ି ହୁଏ ଯେହେତୁ, ନିହାତି ସ୍ୱାଭାବିକ କଥା ଏ। ଗୁଟେ କଲାକାର ଭିତରେ ସଙ୍ଗୀତର ଜୀବନ ଥିସି, ଜୀବନରେ ତାର ମାନେ ସେମାନେ ସଙ୍ଗୀତ ଜିଉଁଥିସନ୍। ଆଗକେ କାଣା ଆମେ ସପନ ଅଛେ ଯେନ୍ଟା କି ଆମେ ସଙ୍ଗୀତ ଦୁନିଆକେ ନେଇକିରି କାମ କର୍ମା? ଆଜ୍ଞା, ତାମାନେ, ମୁଇଁ ଏଇଟା ଭାବସିଁ କି ଗାନା ଯେତେ ସାରା ଗୋଟେ ଦିନରେ, ମାନେ ମାସକ ପାଞ୍ଚଟା, ଛଅଟା, 10ଟା ଗୀତ ଏକା ସାଙ୍ଗେ ପଲେଇ ଆଏସି। ଲୋକ୍ ବହୁତ ଚର୍ଚ୍ଚାରେ ଆଏସି ସେ ଗୀତ, ଆଉ ସାଙ୍ଗେ ସାଙ୍ଗେ ହିଁ ଲୁପ୍ତ ହେଇଯାଏସି। ଲୁପ୍ତ। ତ ମୁଇଁ ଭାବୁଛେଁ କି ମେବି ମୁଇଁ କିଛି ସେନ୍ତା ଟାଇପ୍‌ର, ଯେନ୍ତା ଆମେ ରସରକେଲି ମାଇଲାଜଡ଼ କେବେ ଭୁଲି ନାଇଁ ପାରୁ। ନାଇଁ ଭୁଲି ପାରୁ। ତ ସେନ୍ତା ଦେଖ, ଫିଲ୍ ମାଇ ଲଭ୍ ଆପଣ ବି ଯେନ୍ ନୂଆଟା କହିଲେ, ତ ସେନ୍ତା ପ୍ରକାର କିଛି ଯଦି ମୁଇଁ ଗାଇ ପାରତି ନିଜେ ବନେଇକରି କିମ୍ବା କେନ୍ ପ୍ରୋଡ୍ୟୁସରର ଥ୍ରୁରୁ, ବୋଇଲେ ସେନ୍ତା ଟାଇପ୍‌ର କିଛି ମଡେଲ, ମାନେ ଡିସ୍କୋ ଟାଇପ୍‌ର ନାଇଁ ହେଲେ ବି, କମର୍ସିଆଲ ନାଇଁ ହେଲେ ବି, based on our culture, tradition, ହେନ୍ତା ଟାଇପ୍‌ର ମୁଇଁ ଗାଇବାର୍‌କେ ଭଲ୍ ମତେ ଲାଗ୍‌ସି, ଇଚ୍ଛା କରସି। ମାନେ ସେଇ ଗୀତ ମାନେ ଆପଣଙ୍କର ମାନେ ଗାଇବାର ସଉକଟା ଅଛି, ନାଇଁ କେଁ? ଅଛି, ହଁ। ନିଶ୍ଚିତ ଭାବେ ଆପଣଙ୍କର ସଉକ ବହୁତ ଜଲ୍ଦି ପୂରା ହଉ, ପ୍ରଡ୍ୟୁସର ମାନେ ଚାହୁଁନ୍। ସ୍ୱରୂପା ତ ଗାଉଥିଲେ ଆମର ମନ ପସନ୍ଦର ଗୀତ, କିନ୍ତୁ ଇହା ତାକର ମନ ପସନ୍ଦର ଗୀତ କାଣା ଗୁଟେ ଅଛି ଯେ ଆମର ଦର୍ଶକ ମାନକୁ ଶୁନାବେ? କାଣା ଅଛି ଆପଣଙ୍କର ନିଜର ମନକେ ଘିନୁଥିବାର ଗୀତ, ଏନ୍ତା କାଣା? ହଁ, ମାନେ ସବୁବେଲେ ହିନ୍ଦୀ ମତେ ଶୁନବାର୍‌କେ ପସନ୍ଦ, ସ୍ଲୋ ରୋମାଣ୍ଟିକ ଭଲ୍ ଲାଗ୍‌ସି ମତେ। ନିଶ୍ଚିତ ଭାବେ। ତ ସୁନଉଛେଁ ପଦେ। मेरे छोटे छोटे ख्वाब हैं, ख्वाबों में गीत है, गीतों में जिंदगी है, ख्वाहिश है, प्रीत है, अभी मैं ना देखूं ख्वाब वो, जिनमें ना तू मिले, ले खोले होठ मैंने, अब तक थे जो सिले। मुझको ना जितना मुझ पे उतना इस दिल को तुझ पे होने लगा एतबार। तन्हा लम्हों में अपने बुनती हूँ तेरे सपने, मुझको हुआ तुझसे प्यार, ओ, पूछूंगी तुझको कभी ना, चाहूँ मैं या ना। तेरे ख्वाबों में अब जीना चाहूँ मैं क्यों ना। ମତେ ବି ଇ ଗୀତ ବଢ଼ିଆ ଲାଗ୍‌ସି, ଆର୍ ବୋଧେ ଆସେ କି ଦୁଇ ଇଥିର୍ ଲାଗି ହିଟ୍ ହେଇଥିଲା ଏନ୍ତା ଗୀତ ଦୁଇ ତିନିଟା ଲାଗି। ହଁ। ବହୁତ ବଢ଼ିଆ। ହିନ୍ଦୀ କେ ବି ଆପଣଙ୍କର ଯେନ୍ ମାନେ ଜୋଶଟେ ରହିଛି, ନିଶ୍ଚିତ ଭାବେ ମୁଇଁ ତ ଚାହିଁମି ବମ୍ବେ କେ ଯାଉନ୍ ଆପଣ ଆର୍ ହିନ୍ଦୀ ଗୀତ ଗାଉନ୍। ଇଟା ଆମର୍ କୋଶଲ ପ୍ରଭା ଟିମ୍ ତରଫରୁ ଶୁଭେଚ୍ଛା। ଆପଣଙ୍କର ଆଜ୍ ଆମର୍ ସମୟ ଦେଲେ, ବହୁତ ଅମୂଲମୂଲ ସମୟ ଭିତରୁ ଆମକୁ ଯେନ୍ ଟିକେ ସମୟ ଦେଲେ, ଗହକି ଲାଗଲା। ଆମକୁ ଦର୍ଶକମାନଙ୍କୁ ଶୁନାଲେ ଗୀତ, ଆଉର୍ କଥା ବି ଯେନ୍ ହେଲା, ଦୁଃଖ ସୁଖ ସବୁ ଜାନି ପାରଲେ। ଆପଣଙ୍କର ଆଏବାର ସଙ୍ଗୀତମୟ ଜୀବନ ଆର୍ ଉଲେ ଦୁଲେ କଟୁ, ଗହ ଗହ ମନେ କଟୁ। ଆପଣ ବହୁତ ସୁଯୋଗ ପାଉନ୍, ଆମେ ଚାହେମୁ ଦେଶ ବିଦେଶ ଥି ନାଁ କରୁନ୍, ଆମର୍ ମାଟିର୍ ଛୁଆ କେନ୍ତା କରି, ମାନେ ଦେଶ ବିଦେଶ ଥି ନାଁ କଲେ ଆମକୁ ବେଶୀ ଗର୍ବ ଲାଗ୍‌ବା। ଆଉର୍ ଆଗକେ ଆପଣଙ୍କର ସଫଳତାର କାମନା କରୁଛେଁ, ମା ଦୁର୍ଗା ବି ଆପଣଙ୍କୁ ଆଶୀର୍ବାଦ କରିଥୁନ୍। ଗଲା ଗଲା ବେଲକି ଗୁଟେ ଗୀତ ନଚେ ଡେଗେ କରି ଯିବାର୍‌କେ ପଡ଼ବା। ବିଲକୁଲ, ବିଲକୁଲ। ବହୁତ ବହୁତ ଧନ୍ୟବାଦ। ଆଉ ସ୍ପେଶାଲି ମତେ ଏନକେ ଡାକିଥିବାର ଲାଗି, ଇନଭାଇଟ୍ କରିଥିବାର ଲାଗି କୋଶଲ ପ୍ରଭାର ପୁରା ଟିମ୍ କେ ବହୁତ ଧନ୍ୟବାଦ ମୁଇଁ ଦଉଛେ। ସବୁ ପ୍ରୋଗ୍ରାମରେ ମତେ ପଞ୍ଚରସି ବହୁତ ମୋର ଫେଭରେଟ୍, ମୁଇଁ 100% ଗାଇସି ହିଁ ଗାଇସି। ତ ନଚନିଆ ପାର୍ଟଟେ ସମସ୍ତଙ୍କୁ ଶୁନଉଛେ। ଆରେ ନାଇଁ ଯିବ ଭୁଲି ଆରେ ଗଲାର ମାଲିକା କେ ଦେଇଛୁ ମନା। ବାଃ! ଆରେ ନାଇଁ ଯିବ ଭୁଲି ଆରେ ଗଲାର ମାଲିକା କେ ଦେଇଛୁ ମନା। ତତେ ଭାଲି ଭାଲି ଆରେ ଗଲାର ମାଲି, ଏ ଧନ ତତେ ଭାଲି ଭାଲି ଆରେ ଗଲାର ମାଲି। ଝୁରି ଝୁରି ଯାଉଛେ ଦିନ ରେ ଧନ ଯାଉଛେ ଦିନ, ଝୁରି ଝୁରି ଯାଉଛେ ଦିନ ରେ ଧନ ଯାଉଛେ ଦିନ। ତତେ ଭାଲି ଭାଲି ରେ କେତେ ଝୁରି ଝୁରି, ତତେ ଭାଲି ଭାଲି ରେ କେତେ ଝୁରି ଝୁରି, ରାତି ଦେଖୁଛେ ତୋର୍ ସପନରେ ମୋର୍ ଉନ୍ଦିଆ ଜହ୍ନ, ରାତି ଦେଖୁଛେ ତୋର୍ ସପନରେ ମୋର୍ ଉନ୍ଦିଆ ଜହ୍ନ। ମତେ ତ ମୋର୍ ଗୁଡ଼ ହଲି ଯାଉଛେ, ଇନେ ନାଚ୍ ବାଗିର୍ ଲାଗି ଯାଉଛେ, ଯେହେତୁ ଷ୍ଟୁଡିଓ ହେଇଯାଉଛେ। ଇନ୍ତା ଗୀତ୍ ମାନେ ଆମର୍ ଅଞ୍ଚଲକେ ସତେତ ପରିଚୟ ଦେଇଛି। ଆର୍ ସ୍ୱରୂପା ଶେଷ ଗୀତ୍ ଆପଣଙ୍କୁ ନିଶ୍ଚିତ ଭାବେ ମନ ଭିତରେ ନଚେଇଥିବେ, ଆମେ ଆଶା କରୁଛୁଁ। ଆଜିର୍ କାର୍ଯ୍ୟକ୍ରମ ତ ଦେଖିଲେ ନିଶ୍ଚିତ ଭାବେ ଆପଣମାନଙ୍କୁ ଭଲ୍ ଲାଗିଥିବା। ସ୍ୱରୂପା ସାଙ୍ଗେ ଆମେ କଥା ହେଲା, ଗୀତ୍ ବି ଶୁନଲା। ଆପଣମାନଙ୍କୁ ଯଦି ଭଲ୍ ଲାଗିଛେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ସେୟାର କରୁନ୍ ଆର୍ ଲାଇକ୍ କରିକିରି ଆମର୍ ଇ କାର୍ଯ୍ୟକ୍ରମ କେନ୍ତା ଲାଗଲା ଯେ କମେଣ୍ଟ ଜରିଆ ଥି ଜନାବେ। ଆଜି ସୁରପା ଆସଲେ, ଆମର୍ କାର୍ଯ୍ୟକ୍ରମକେ ଗଜଗଜେଇ ଦେଲେ, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଜି ଦେଖୁଥିଲେ ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ଜୁହାର।